ଆଜିର ଭିଡିଓରେ ଆପଣମାନେ ଜାନବାକେ ପାଇବେ, ଯାହାକେ ଆପଣମାନେ ଫୋନ ଲଗାଉଛନ୍ ତ ତାଙ୍କର ନମ୍ବରଟା ନାଇଁ ବାହାର କରି କରି ତାଙ୍କର ନାଁ ଯଦି କହିଦେବେ ବେଲେ ମୋବାଇଲରେ ଫୋନ ଲାଗିଯିବା। ତ କେନ୍ତା କରି ଆପଣମାନେ ନାଁ କହିକରି ଫୋନ ଲଗାବେ, କେନ୍ତା କରି ସେଟିଂ କରବେ, ଚାଲୁନ୍ ମୁଇଁ ଆପଣମାନଙ୍କୁ ଟୋଟାଲ ଗୁଟେ ଗୁଟେ କରି ସବୁ ବତେଇ ଦଉଛେଁ। ଆପଣମାନେ ଥରେ ଦେଖିଦଉନ୍, ଦେଖଲା ପରେ ଆପଣମାନେ ବୁଝିଯିବେ, ଜାନିପାରବେ, ଆପଣମାନେ ବି ଆପଣଙ୍କର ମୋବାଇଲରେ ସେଟିଂ କରବେ। ଆଉ ଆପଣଙ୍କର ଯେନ୍ ଫୋନ ନମ୍ବର ମାନେ ଅଛେ, ଯାହାକେ ବି ଆପଣମାନେ ଫୋନଟା ଲଗାବାର ଲାଗି ଚାହୁଁଛନ୍, ଆପଣମାନେ ମୋବାଇଲରେ ନମ୍ବର ନାଇଁ ବାହାର କରି କରି ବି ଆପଣମାନେ କେବଳ ତାଙ୍କର ନାଁଟା କହିଦେବେ ବେଲେ ଫୋନ ଲାଗିଯିବା। ତ ଚାଲୁନ୍, କେନ୍ତା କରି ଆପଣମାନେ ସେଟିଂ କରବେ, ମୁଇଁ ଆପଣମାନଙ୍କୁ ବତେଇ ଦଉଛେଁ। ଦେଖୁନ୍, ସେଥିଲାଗି ଆପଣମାନେ ପହେଲା ଆପଣଙ୍କର ମୋବାଇଲକେ ଯିବେ। ମୋବାଇଲକେ ଗଲା ପରେ ଆପଣମାନେ ଆପଣଙ୍କର ପ୍ଲେ ଷ୍ଟୋରକେ ଓପନ କରବେ। ପ୍ଲେ ଷ୍ଟୋରକେ ଓପନ କଲା ପରେ ଇ ଜାଗାରେ ଗୁଟେ ଆପଣଙ୍କୁ ଆପ୍ଲିକେସନଟେ ଡାଉନଲୋଡ କରବାକେ ପଡ଼ବା, ଯେନ୍ ଆପ୍ଲିକେସନର ନାଁଟା ହଉଛେ ଜେମିନି ଆପ୍। ଠିକ୍ ଅଛେ, ଆପଣମାନେ କାଁ କରବେ, ଇ ଜାଗାରେ ଜେମିନି ଆପ୍ ବୋଲିକରି ଲେଖିଦେବେ। ଠିକ୍ ଅଛେ, ଜେମିନି ଲେଖିଦେବେ। ଜେମିନି ଆପ୍ ଲେଖିଦେଲା ପରେ ଆପଣମାନେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଦେଖୁନ୍, ଆପଣଙ୍କର ପାଖେ ଯେନ୍ଟା କି ଗୁଟେ ଆପଟେ ଆସିଯିବା, ଜେମିନି ଆପ୍। ତ ଚାଲୁନ୍, ଆପଣମାନଙ୍କୁ ମୁଇଁ ଇନଷ୍ଟଲ କରିକରି ବତେଇ ଦଉଛେଁ, ଆପଣମାନେ ବି ଠିକ୍ ସେ ହିସାବେ ଇନଷ୍ଟଲ କରବେ। ଇନଷ୍ଟଲ କଲା ପରେ ଆପଣମାନେ ଓପନ କରବେ। ଦେଖୁନ୍, ଯେହେତୁ ମୁଇଁ ଆଗରୁ ଇନଷ୍ଟଲ କରି ରଖିଛେ, ତ ଏଇ ଜାଗାରେ ଅପଡେଟ୍ ଲେଖୁଛେ, ଦେଖିପାରୁଥିବେ। ଆପଣମାନେ କାଁ କରବେ, ଏଇ ଜାଗାରେ ଇନଷ୍ଟଲ କରବେ। ଇନଷ୍ଟଲ ଲେଖବା, ଇନଷ୍ଟଲ କରବେ। ଇନଷ୍ଟଲ କରି ସାରଲା ପରେ ଆପଣମାନେ ଏଇ ଜାଗାରେ ଓପନ କରବେ। ଦେଖୁନ୍, ଓପନ କରି ସାରବେ। ଆପଣମାନେ ଯେତେବେଲେ ଇନଷ୍ଟଲ କରି ସାରୁଛନ୍, ତାପରେ ଜେମିନି ଆପକେ ଆସିଯିବେ। ଜେମିନି ଆପରେ ଆପଣମାନେ ଓପନ କରବେ। ଠିକ୍ ଅଛେ, ଜେମିନି ଆପରେ ଯେତେବେଲେ ଆପଣମାନେ ଓପନ କରୁଛନ୍, ଦେଖୁନ୍, ଆପଣଙ୍କର ଇ ଭଳିଆ ଜେମିନି ଆପଟା ଆପଣଙ୍କର ପାଖେ ଓପନ ହେବା। ତ ଏଇ ଜାଗାରେ କେନ୍ କେନ୍ ସେଟିଂ କେନ୍ତା କରବେ, ମୁଇଁ ଆପଣମାନଙ୍କୁ ଟୋଟାଲ ଦେଖେଇ ଦଉଛେଁ, ଦେଖୁଥାଉନ୍, ସେଇ ହିସାବେ ଆପଣମାନେ ସେଟିଂ କରବେ। ଦେଖୁନ୍, ଜେମିନି ଆପ୍ ଯେତେବେଲେ ଓପନ କରୁଛନ୍, ରାଇଟ୍ ସାଇଡରେ କର୍ଣ୍ଣରରେ ଆପଣଙ୍କର ଯେନ୍ଟା କି ପ୍ରୋଫାଇଲ ଚିହ୍ନ ଆସୁଥିବା, ଦେଖିପାରୁଥିବେ। ଆପଣମାନେ କାଁ କରବେ, ପ୍ରୋଫାଇଲ ଚିହ୍ନ ଉପରେ ଟଚ୍ କରବେ। ଠିକ୍ ଅଛେ, ପ୍ରୋଫାଇଲ ଚିହ୍ନ ଉପରେ ଟଚ୍ କରବେ। ପ୍ରୋଫାଇଲ ଚିହ୍ନ ଉପରେ ଯେତେବେଲେ ଆପଣମାନେ ଟଚ୍ କରିଦଉଛନ୍, ଦେଖୁନ୍, ଆପଣଙ୍କର ପାଖେ ଏଇ ଭଳିଆ ଯେନ୍ଟା କି ସବୁ ଇଣ୍ଟରଫେସ୍ ଖୁଲବା। ଠିକ୍ ଅଛେ, ତ ଏଇ ଜାଗାରେ ଆପଣମାନେ କାଁ କରବେ, ତଲକେ ଗୁଟେ ଲେଖା ହେଇଛେ ସେଟିଂ ବୋଲିକରି, ଆପଣମାନେ ସେଟିଂ ଉପରେ ଟଚ୍ କରବେ। ସେଟିଂ ଉପରେ ଯେତେବେଲେ ଟଚ୍ କରିଦଉଛନ୍, ଆପଣଙ୍କର ପାଖେ ଏଇ ଭଳିଆ ସବୁ ଅପସନ୍ ମାନେ ଆସବା। ଅପସନ୍ ଆସଲା ପରେ ଏଇ ଜାଗାରେ ଦେଖିପାରୁଥିବେ, ଯେନ୍ଟା କି ଲେଖା ହେଇଛେ ଗୁଟେ ଲାଙ୍ଗୁଏଜ ବୋଲିକରି, ଆପଣମାନେ ଲାଙ୍ଗୁଏଜ ଉପରେ ଟଚ୍ କରବେ। ଲାଙ୍ଗୁଏଜ ଉପରେ ଯେତେବେଲେ ଟଚ୍ କରୁଛନ୍, ଏଇ ଜାଗାରେ ଇଂଲିଶ ଲେଖା ଆସବା, ଆପଣମାନେ ଉପରେ ଟଚ୍ କରବେ। ତ ଯେତେବେଲେ ଲାଙ୍ଗୁଏଜ ଉପରେ ଟଚ୍ କରୁଛନ୍, ଏଇ ଜାଗାରେ ଦେଖୁନ୍, ଅନେକ କିଛି ଲାଙ୍ଗୁଏଜ ଅଛେ, ଓଡ଼ିଆ ବି ଆପଣମାନେ ପାଇଯିବେ। ତ ଏଇ ଜାଗାରେ କାଁ କରବେ, ଦେଖୁନ୍, ଇ ଜାଗାରେ ଓଡ଼ିଆ ନାଇଁନ, ଆଉ ଯେନ୍ଟା କି ତଲକେ ଯିବେ ବେଲେ ଇ ଜାଗାରେ ଓଡ଼ିଆ ବି ଆସୁଛେ। ତ ଆମକୁ ଓଡ଼ିଆ ଟଚ୍ କରବା ନାଇଁନ, ଇଂଲିଶରେ ସୁବିଧା ହେସି। ତ ସେଥିଲାଗି ଆପଣ କାଁ କରବେ, ଇଂଲିଶ ଉପରେ ହିଁ ଟଚ୍ ରଖବେ। ଠିକ୍ ଅଛେ, ଇଂଲିଶ ଉପରେ ଯେତେବେଲେ ଆପଣ ଟଚ୍ କରିଦଉଛନ୍, ଦେଖୁନ୍, ଏଇଟା ହଉଛେ ଆପଣଙ୍କର ଇଂଲିଶରେ ରହିଗଲା। ତାପରେ ଏବେ ଆପଣମାନେ କାଁ କରବେ, ବେକ୍ କରବେ। ବେକ୍ କରିଦେଉଛନ୍ ବୋଇଲେ ଲାଙ୍ଗୁଏଜ ଯେନ୍ ସିଲେକ୍ଟ କରିଥିଲେ ଆପଣମାନେ, ଦେଖୁନ୍, ଲାଙ୍ଗୁଏଜ ଯେନ୍ ଟଚ୍ କରିଥିଲେ, ତାର ତଲକେ ଗୁଟେ ଲେଖା ହଉଛେ, ଦେଖୁନ୍, Talk to Gemini hands free। ଠିକ୍ ଅଛେ, ଆପଣମାନେ କାଁ କରବେ, ଇ ଉପରେ ଟଚ୍ କରବେ। ଯେତେବେଲେ ଆପଣମାନେ ଇ ଉପରେ ଟଚ୍ କରିଦଉଛନ୍, ଦେଖୁନ୍, ଆପଣଙ୍କର ପାଖେ ଏଇ ଭଳିଆ ଇଣ୍ଟରଫେସ୍ ଖୁଲବା। ତ ଏନୁ କାଁ କରବେ, ଆପଣମାନେ ଇ ଜାଗାରେ ଅନ୍ କରିଦେବେ। ଅନ୍ ଯେତେବେଲେ କରିଦଉଛନ୍, ଇ ଜାଗାରେ କେତେଟା ଆପଣଙ୍କୁ ଅପସନ୍ କହେବା, ହେଲା, ଆପଣଙ୍କୁ କହେବା ହେ ଗୁଗଲ ବୋଲିକରି। ଇନ ଯେନ୍ଟା କି ଅପସନ୍ ଦେବା, ଆପଣମାନେ ହେ ଗୁଗଲ ବୋଲିକି ଡାକବେ। ତାପରେ ଦେଖୁନ୍, ଇ ଭଳିଆ ଯେନ୍ଟା କି ଆପଣଙ୍କର ହେ ଗୁଗଲ ଡାକବେ, ତ ଇ ଭଳିଆ ତାପରେ ଚାରଟା ପାଞ୍ଚଟା ଆପଣଙ୍କର ପାଖେ ଅପସନ୍ ଆସବା। ଯାହା ଲେଖା ଆସବା, ଆପଣମାନେ ତାହା ଇନ ଯେନ୍ଟା କି କହେତେଲ୍ ଚାଲବେ। କହେତେଲ୍ ଚାଲଲା ପରେ ଆପଣଙ୍କର ଯେନ୍ଟା କି ପୁରା କ୍ଲିୟର ହେଇଯିବା। କ୍ଲିୟର ହେଇଗଲା ପରେ ଆପଣଙ୍କର ଏଇଟା ଯେନ୍ଟା କି ଅନ୍ ହେବା, ହେଲା, ଇ ଭଳିଆ ଅନ୍ ହେବା। ଅନ୍ ହେଇ ସାରଲା ପରେ ଇଟା ଯେନ୍ଟା କି ହଉଛେ ଆପଣଙ୍କର ସବୁ ସେଟିଂଟା ହେଇଗଲା। ତ ସେଟିଂଟା ସରିଗଲା, ଏବେ ଆପଣମାନେ କାଁ କରବେ, ଆପଣଙ୍କର ମୋବାଇଲରେ କହିପାରବେ। ତ କେନ୍ତା କରି କହିବେ, ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ। ଦେଖୁନ୍, ସେଥିଲାଗି ପହେଲା ପୁରା ଡାଇରେକ୍ଟ ମୋବାଇଲ ବେକ୍ କରିଦେବେ। ବେକ୍ କରିଦେଲା ପରେ ଦେଖୁନ୍, ଇ ଭଳିଆ ଯେନ୍ଟା କି ଆପଣଙ୍କର ମୋବାଇଲ ଆସବା। ଇ ଜାଗାରେ କହିବେ, ମୁଇଁ କହି କରି ଆପଣମାନଙ୍କୁ ଶୁନେଇ ଦଉଛେ। ଦେଖୁନ୍, ହେ ଗୁଗଲ। ଦେଖୁନ୍, ହେ ଗୁଗଲ ଯେତେବେଲେ କହି ଦଉଛନ୍, ଇ ଜାଗାରେ ଆପଣଙ୍କର ଅପସନ୍ ଆସିଯାଉଛେ, ଦେଖିପାରଲେ। ତ ଇ ଜାଗାରେ ଆପଣଙ୍କର କହେବା ଅପସନ୍ ଆସବା। ଏବେ ଆପଣ କାଁ କରବେ, ଇ ଜାଗାରେ କହେବାଟା ଆସଲା ବୋଇଲେ ଇନ ଆପଣମାନେ କହେବେ, ଯାହାକେ ଆପଣମାନେ କଲ୍ କରବା ଲାଗି ଚାହୁଁଛନ୍, ତାଙ୍କର ନାଁଟା କହେବେ। ଦେଖୁନ୍, ଇ ଜାଗାରେ ମୁଇଁ ତାଙ୍କର ନାଁଟା କହି ଦଉଛେଁ, କେନ୍ତା କରି ଆପଣମାନେ କହେବେ, ହେ ଗୁଗଲ। ଏବେ ଆପଣମାନଙ୍କୁ କହେବାକେ ପଡ଼ବା, ତ କେନ୍ତା କରି କହେବେ, ଚାଲୁନ୍। ଦେଖୁନ୍, ଇଟା ଯେ ସ୍ପିକର ଚିହ୍ନ ଅଛେ, ଆପଣମାନେ କାଁ କରବେ, ଟଚ୍ କରବେ। ଚାଲୁନ୍, ମୁଇଁ ଲେଖି ଦଉଛେଁ। ଦେଖୁନ୍, ଆସିଗଲା, ହେଲା। ଇ ଭଳିଆ ଯେନ୍ଟା କି ଆସବା, ଦେଖୁଥାଉନ୍। ଆପଣଙ୍କର ନେଟୱାର୍କ ଯେତେ ଜଲ୍ଦି ଥିବା, ସେତେ ଜଲ୍ଦି ଚାଲବା। ଯେନ୍ ନାଁଟା ମୁଇଁ କହିଦେଇଛି, ସେ ନାଁଟା ଇନ ଆସିଯିବା। ଯାହାର ନାଁରେ ଆପଣମାନେ ଫୋନ୍ ଲଗାବାର ଲାଗି ଚାହୁଁଛନ୍, ତାଙ୍କର ନାଁଟା ଇନ କହିଦେବେ। ଦେଖୁନ୍, ମୁଇଁ ଇ ଜାଗାରେ କହିଥିଲି ପ୍ରମୋଦ ଦରା ବୋଲି, ଯେନ୍ଟା କି ଦେଖୁନ୍, ପ୍ରମୋଦ ଦରା ନମ୍ବରଟା ଆସିଯାଇଛେ। ତ ଏବେ ଆପଣମାନେ କାଁ କରବେ, ଇନ ଆପଣଙ୍କର ଅଟୋମେଟିକ୍ ଆସବା। ମୁଇଁ ଆପଣଙ୍କୁ ଭିଡିଓ ବନାବା ଲାଗି ଏଟା ବନ୍ଦ କରିଦେଇଛେ। ଅଟୋମେଟିକ୍ ଆସବା। ଆପଣଙ୍କର ଗୁଟେ ସିମ୍ ଅଛେ କି ଦୁଇଟା ସିମ୍ ଅଛେ ଯେ, ଯଦି ଗୁଟେ ସିମ୍ ଅଛେ, ଅଟୋମେଟିକ୍ ଫୋନ୍ ଲାଗବା, କିଛି କରବାକେ ନାଇଁ ପଡ଼େ। ଦୁଇଟା ସିମ୍ ଯଦି ଅଛେ ବୋଲେ ଆପଣଙ୍କର ଇନ ସିମ୍ଟା ସିଲେକ୍ଟ କରବାକେ ପଡ଼ବା, ଠିକ୍ ଅଛେ। ଆପଣମାନେ ଯେନ୍ଟା କି ଇ ଭଳି ଆପଣ ଯେନ୍ ସିମ୍ରେ ଫୋନ୍ ଲଗାବାର ଲାଗି ଚାହୁଁଛନ୍, ସେ ସିମ୍ରେ ସିଲେକ୍ଟ କରିଦେବେ, ଆପଣଙ୍କର ଫୋନ୍ଟା ଲାଗିଯିବା, ଠିକ୍ ଅଛେ। ଆପଣମାନେ ବି ଆପଣଙ୍କର ମୋବାଇଲରେ ଏଇ ଭଳିଆ ସେଟିଂ କରିପାରବେ ଆଉ କଥାରେ କହିକରି ଆପଣମାନେ ଯେନ୍ଟା କି ଫୋନ୍ଟା ଲଗେଇ ପାରବେ, ତାଙ୍କର ନାଁ କହିକରି ଆପଣମାନେ ଫୋନ୍ ଲଗାବେ, ଠିକ୍ ଅଛେ। ଆପଣମାନେ ଏଇ ଭଳିଆ ଆପଣଙ୍କର ମୋବାଇଲ ସେଟିଂ କରୁନ୍।